କରାଯାଇଥିଲା ସବକରରୁ ମେହେଙ୍ଗା ଭୁଲ। ନମ୍ବର 1, ବର୍ଷ 1958ରେ ଇ ପାଗଳ ଲୋକ ଲାଗି ଚାଇନାରେ 55 ମିଲିୟନ ଲୋକମାନଙ୍କର ଜୀବନ ଯାଇଥିଲା। ଆକ୍ଚୁଆଲି ଇ ହେଲା ଚାଇନାର ଲିଡର ମାଓ ଜେଡଙ୍ଗ। ସେ ଯେତେବେଲେ ଦେଖଲା କି ପେରସ୍ ବର୍ଷକେ 4 କିଲୋଗ୍ରାମ ୱିଟ୍ସକେ ଖାଇ ଦଉଛନ୍, ତ ସେଇ ପ୍ରୋବ୍ଲେମକେ ଦେଖିକରି ଗୁଟେ କ୍ୟାମ୍ପେନ୍ ବାହାର କଲା। ସେ କ୍ୟାମ୍ପେନ୍ର କାମ ଥିଲା ପେରସ୍କେ ପୁରାପୁରି ନଷ୍ଟ କରବାର। ଆର୍ ହେଲା ବି କିଛି ଏନ୍ତା, ସେ 2 ବିଲିୟନ ପେରସ୍କେ ଜୀବନରୁ ମାରି ଦେଇଥିଲା। ବାକି କହେସନ୍ ନା, ପ୍ରକୃତି ସାଙ୍ଗେ ଖେଲବାଡ଼ କରବ ତ ମାଟିରେ ମିଶିଯିବ। ପେରସ୍ର ଖତମ ହେଇଗଲା ପରେ ଗ୍ରାସହପର ଆର୍ କ୍ୟାଟରପିଲରର ସଂଖ୍ୟା ବୃଷ୍ଟି ହେଇଗଲା। ଆର୍ ଇ କାରଣରୁ ଇମାନଙ୍କର କେତେ ହଜାର ଚାଷ ଜମି ବର୍ବାଦ ହେଇଯାଇଥିଲା। ଆର୍ ଚାଇନା ଭୁକମରିର ଶିକାର ହେଇଗଲା। ଆର୍ ସେ ଭୁକମରି 55 ମିଲିୟନ ଲୋକମାନଙ୍କର ଜୀବନ ନେଇଗଲା। ନମ୍ବର 2, 2003ରେ ସ୍ପେନିଶ ନେଭି ଇଞ୍ଜିନିୟରମାନକେ ଗୁଟେ ସବମେରିନ ବନେଇବାର ଅର୍ଡର ଦେଲା। ବାକି ଇଞ୍ଜିନିୟର କାଲକୁଲେସନ ଟାଇମରେ ଭୁଲରେ ଡଟ୍କେ ଅଲଗା ଜାଗାରେ ଲେଖିଦେଲେ। ସେ କାରଣରୁ ଇ ସବମେରିନର ଓଜନ ଦରକାରରୁ ଅଧିକ ମାତ୍ରାନେ ବଢ଼ିଗଲା। ସେଥିର୍ ଲାଗି ସେ ସବମେରିନ ପାଣି ଭିତରକେ ତ ଆସୁଥିଲା, ବାକି ପାଣିରୁ ବାହାରକେ ନାଇଁ ଆସୁଥେ। ଖାଲି ସେ ଡଟ୍ ଲାଗି ସ୍ପେନକେ 700